ସମକୁ ମୋର୍ ଜୁହାର, ଜୟ ମା ସମଲେଇ। ଆଜି ହଉଛେ ଜାନୁଆରୀ 22 ତାରିଖ ଆଉ ଇହାଦେ ଟାଇମ୍ ହଉଛେ ରାତିର୍ 10, ଆଉ କାଲିର୍ କା ହେବା ଜାନୁଆରୀ 23 ତାରିଖ। ବେଲେ କିନି ଏନ୍ତା ଜାନୁଆରୀ 23 ତାରିଖ ଥି ମୋର୍ ମା ଖରାପ ହେଇଯାଇଥିଲା। ଜାନୁଆରୀ 23 ତାରିଖ କିନି ଆମର୍ ଲାଗି କେତନି କେତେ ଖରାପ ଦିନ ଗୁଟେ ଥିଲା। ଆଉ 2021ଟା ଏକା ଖରାପ ଥିଲା। ଯେନ୍ତା 2021 ଦେଖୁନ୍ ଆସ୍ଲା କି ସମକିରର୍ ଜୀବନ ଥି ନୂଆ ବରଷଟେ ଆଏସି ବୋଲି କେତେ ଖୁସ୍ ହେସନ୍, ବାକି ଆମର୍ ଜୀବନ ଥି ଦୁଃଖ ନେଇକରି ଆସିଥିଲା। ଯେନ୍ତା ଜାନୁଆରୀ ମାସ୍ ଥି ଏକା ମୋର୍ ମାକେ ଆମକୁ ଛଡ଼େଇ କରି ନେଇଗଲେ ଭଗବାନ। ଜାନୁଆରୀ 23, 2021ରେ ଏକା ମୋର୍ ମା ଖରାପ ହେଇଯାଇଥିଲା। ତ ଏଇ 2024କେ ମୋର୍ ମାକେ ଇଟା 3 ବରଷ ହେଇଗଲା। କାଲିର୍ କା ମୋର୍ ମାର୍ ଖରାପ ହେଇଯିବାରଟା 3 ବରଷ ପୁରିଯିବା। ଆଉ ମୋର୍ ମାର୍ ଫଟୋ ଅଛେ, ଆପଣମାନଙ୍କୁ ଦେଖେଇ ନଉଛେଁ। ଦେଖୁନ୍, ଇଟା ହଉଛେ ମୋର୍ ମା। ଇଟା ଦେଖୁନ୍, ଇହାଦେ ଜାନୁଆରୀ ଇଟା 23/1/2021ରେ ମୋର୍ ମା ଖରାପ ହେଇଯାଇଥିଲା। ମୋର୍ ମାକେ କିନି ହାର୍ଟ ଆଟାକ୍ ହେଇଗଲା, ଆଉ ସବୁ ଏକଦମ୍ ଅଚାନକ ହେଇଗଲା। ଏନ୍ତା ହେବା ବୋଲିକରି କିହେ ଭାବି ନା ପାରି। ଆଉ ମୋର୍ ମାକେ ହସ୍ପିଟାଲ ନେଲେ, ଆଉ ତାପରେ ସେନୁ ମୋର୍ ମା ଆଉ ନା ଫିରଲାନ। ମା ବଲବାର୍ ଶବ୍ଦ ଗୁଟେ ଏକା ଅଲଗା ଏ। ମା ସବୁ ସାହା ଭରସା ମା ଏକା ଥିସିନ। ମା ଯଦି ଗଲା ବେଲେ ସବୁ ସରିଗଲା। ମୋର୍ ମାକେ ସୋର୍ କଲେ କିନି ଇହାଦେ କିଛି ନାହିଁ, ମୋର୍ ମା ଇହାଦେ ଆମର୍ ସାଙ୍ଗେ ଅଛେ ବାଗିର୍ ଲାଗ୍ସି। ବାକି ସେ ନାଇନ, ସବୁ ସରିଗଲା। ଆଉ କିନି, ମୋର୍ ମା କେନ୍ତା କରି ଖରାପ ହେଲା, କେନ୍ତା କରି କାଣା ହେଲା ଯେ ଭିଡିଓକେ ଆଗକେ ଦେଖବେ, ମୁଇଁ ବତାମି। ଆଉ ପ୍ଲିଜ୍ ଭିଡିଓକେ ଭଲ୍ ଲାଗଲେ ଲାଇକ୍ ଟେ କରବେ, ଆଉ ଚ୍ୟାନେଲରେ ଯଦି ନୂଆ ବେଲେ ସବସ୍କ୍ରାଇବ ଗୁଟେ କରବେ। ଆଉ ମୋର୍ ମାର ସବୁ ବିଷୟରେ ସବୁ ବତାମି ଆଜିର୍ କା ଆପଣମାନକେ। ଦେଖୁନ୍, ଇଟା ଇହାଦେ କିନି ଆମର୍ ନିନି ଇଟା ଶୁଇ ପଡ଼ିଛେ। ଦେଖୁନ୍, ଦେଖେଇ ଦଉଛେଁ ଆପଣମାନକେ। ଇଟା ଦେଖୁନ୍, ଶୁଇ ପଡ଼ିଛେ ଆମର୍ ନିନି। ଆଉ ଇଟା ମୁଇଁ କିନି ଇହାଦେ ଇଟା ଭିଡିଓ ବନଉଛେଁ। ତ, ଆଉ ମୋର୍ ମାର କିନି ଲାଷ୍ଟ ଭିଡିଓ ଗୁଟେ ଅଛେ, ମୋର୍ ଭାଇ ସୁଟିଂ କରିଥିଲା। କେନ୍ତା କରି ସେ ମୋର୍ ଭାଇଟା ବି ସୁଟିଂ କଲା ଯେ, ତାହାକେ କେନ୍ତା ବୁଦ୍ଧି ଦିଶଲା ଯେ ସେ ସୁଟିଂ କରିଥିଲା। ବେଲେ କିନି ସେ ଭିଡିଓଟା ବି ଅଛେ ମୋର୍ ପାଖେ, ଆପଣମାନକୁ ଦେଖାମି ସେଟା। ସେ ଯେତେବେଲେ ହସ୍ପିଟାଲ ତାହାକେ ନଉଥିଲେ, ସେତ୍କି ବେଲର୍ ଭିଡିଓ ଏ ସେଟା। କଥା କେତେ ସୁନ୍ଦର ଥିଲା, ପୁରା ବଢ଼ିଆ କ୍ଲିୟର ସେ କଥା କହି ପାରୁଥିଲା। ବାକି ଯେତେବେଲେ ହସ୍ପିଟାଲ ସେ ବୁର୍ଲାକେ ପହୁଞ୍ଚାଲେ, ସେତେବେଲେ ସେ ଆଉ ନାଇଁ ଫିରଲାନ। ସେନିକେ ପହୁଞ୍ଚାଲେ ଆଉ ଟିକେ ପରେ କି ଏକା ତାର୍ ଜୀବନଟା ପଲେଇଗଲା। ତ ଆଗକେ ଦେଖୁନ୍, ଆଗକେ ମୁଇଁ ବତଉଛେଁ। ବୁର୍ଲା ଯିମା? ହେଁ? ଆଉ ମୋର୍ ବାପା ଯେ? ମୋର୍ ବାପା? ତୋର୍ ବାପା ଘରେ ଅଛନ୍? ଆସ, ଆସ ମା। କାଏଲ୍ ଭାଲୁଡୁଙ୍ଗିରେ ମୋର୍ ଭେନା ସାଙ୍ଗେ ଯିବି ମୁଁ ନା ତ। ବୁର୍ଲା ନିକେ। ଇମାନେ ଅଛନ୍, କାଲି କି ଯିବୁ ଫେର୍। ହେ, ଯଦି ଲାଗ୍ବା ବେଲେ। ଇଟା ସଲିଲ ଦାଦା ଘରେ ହେଲେ ନ। କିଛି ନାଇଁ ଲାଗ୍ବାର୍ କେଁ ଯେ? ଇହାଦେ କିଛି ନାଇଁ ଲାଗ୍ବାର୍, ଛାତି ଦରଜ ହଉଥିଲା। ସମକୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ ଆଜି ହଉଛେ କିନି ରବିବାର। ଆଉ ଦେଖୁନ୍ ଇଟା କେନ୍ତା ବାଦଲ, ଇଟା ପେନ୍ ବର୍ଷିଛେ ଯେ କେନ୍ତା ପୁରା ବାଦଲ କରିଛେ। ଆଉ କିନି ଆଜିର୍ କା ଇଟା ପିଠା ବନାମି। ଇଟା ଦେଖୁନ୍, 2 ଦିନର୍ ପିଠଉ ଥିଲା। ବେଲେ କିନି ଇଟା ସୁଜି ଟିକେ ଦେଇନେଇଛେଁ ଆଉ ସୁଢ଼ା ଟିକେ ଦେଇନେଇଛେଁ। ବେଲେ ଆମିଲ୍ ନା କରବା ବୋଲିକରି ଇଟା ବିରି ପିଠଉ ଥିଲା ଇଟା। ବେଲେ ଇଥି ଇହାଦେ ଉଇଲ୍ କଞ୍ଚା ମିର୍ଚା ଦେଇକରି ଇଟା, ଦେଖୁନ୍ ଇଟା ଆନିଛେଁ, ଇଟା ଉଇଲ୍ କଞ୍ଚା ମିର୍ଚା ଦେଇକରି ଇଟା ପିଠା ବନାମି। ଇଟା ଚଟୁ ବସେଇଛେଁ। ତ ଇଟାକେ ପେନ୍ ଟିକେ ଆଘଲି ଦେଇକରି କିନି ନୁନ୍ ଟିକେ ଦେଇକରି ବୁତରେଇ ନେସି, ସୁଜିଟା ବୁତରି ଯିବା। ଇଟା କିନି ରବିବାର ଦିନର୍ ଭିଡିଓ ଏ। ଆଉ ଇଟା ମୁଇଁ ସକାଲୁ ଲେକିନି, ସକାଲୁ ବେଲେ ବି ବନେ ଟିକେ ବେଲ୍ ହେଇଯାଇଥିଲା ନ, ଇଟା ପିଠା ବନଉଛେଁ। ଆଉ କିନି ମୋର୍ ମା'ର କଥାକେ ଏନ୍ତା କ୍ୟାମେରା ସାମ୍ନାରେ ବସିକରି କିନି ମୁଇଁ କହି ନା ପାରେ, ବେଲେ ହେତେର ଲାଗି କିନି ଇଟା ଭିଡିଓ ଥି ଦେଖ, ଇଟା ମୋର୍ କାମ୍ କରବାର୍ ଦେଖେଇ କରି ଇଟା ଭିଡିଓ ଥି ଇଟା ଭଏସ୍ ଓଭର୍ ଦେମି, ମୋର୍ ମା'ର କଥା କହେମି। ତ ଆପଣମାନେ କିନି ଭିଡିଓକେ ପୁରା ଦେଖୁନ୍, ଆଉ ମତେ ବି ଟିକେ ସପୋର୍ଟ କରୁନ୍, ଆଉ ମୋର୍ ଚ୍ୟାନେଲ୍‌କେ ଟିକେ ଆଗ୍‌କେ ନଉନ୍। ଜୀବନ୍ ଥି କିନି ସମକିରର୍ ସୁଖ୍ ଆଉ ଦୁଃଖ୍ ତ ଲାଗିକରି ରହିଛେ। ହେଲେ ଯେନ୍‌ଟା ଜୀବନ୍‌ନୁ ଅଧିକା ହେଇଯାଏସି କିନି, ସେ ଦୁଃଖ୍‌କେ କେତେ ନି କେତେ ପୁରା ବାଧି ଯାଏସି। ହେଲେ ମୋର୍ ବି ଜୀବନ୍ ଥି କିନି ହେନ୍ତା ଦୁଇଟା ପୁରା ବଡ଼୍ ବଡ଼୍ ଦୁଃଖ୍ ଅଛେ। ଯେତେବେଲେ କିନି ମୋର୍ ମା ପହେଲା ଖରାପ୍ ହେଇଗଲା, ସେତ୍‌କି ବେଲ୍‌କେ ଗୁଟେ ମୋର୍ ଜୀବନ୍‌ର ମୋର୍ ସବୁ ସରିଗଲା ବାଗିର୍ ଲାଗ୍‌ଲା। ଆଉ କିନି ତାପରେ ଯେତେବେଲେ ଆମର୍ ଇମାନେ, ଆମର୍ ଆଜ୍ଞା ଖରାପ୍ ହେଇଗଲେ, ସେତ୍‌କି ବେଲ୍‌କେ ଗୁଟେ ହେନ୍ତା। ବେଲେ ମୋର୍ ମା ଆଉ ଆମର୍ ଆଜ୍ଞା ଲାଗି କିନି ମୋର୍ ଗୋଡ଼୍ ହାତ୍ ଭାଙ୍ଗିକରି ପୁରା ଅଚଲ୍ ହେଇଗଲା ବାଗିର୍ ଲାଗ୍‌ଲା ମତେ। ଆଉ ସବୁବେଲେ ହେନ୍ତା ଲାଗ୍‌ସି ବି। ତ ଚାଲୁନ୍ ମୁଇଁ କହେସି ମୋର୍ ମା କେନ୍ତା କରି ଖରାପ୍ ହେଇଗଲା ଯେ। ମୋର୍ ମା କିନି ଏନ୍ତା ଜାନୁଆରୀ 22 ତାରିଖ 2021ରେ ପୁରା ଭଲ୍ ଥିଲା। ସକାଲୁ ଲେକିନି ପକଡ଼ି ବନାଲା ମୋର୍ ବାପା ଆଉ ମୋର୍ ଭାଇର୍ ଲାଗି। ଆଉ ତାପରେ ଉଷୁନାଟା ସିଝଉଥିଲା। ଆଉ ସିଝେଇ କରି କିନି ଟିକେ ଲେଟ୍ ଥି ଗାଧି ଗଲା, ଗାଧି କରି ଆସ୍‌ଲା ଆଉ ତାପରେ କିନି ଭାତ୍ ଖେଇ ବସିଥିଲା। ଆଉ ତାହାକେ ତାପରେ ହେତ୍‌କି ବେଲ୍‌କେ ଟିକେ ଏନ୍ତା ଭଲ୍ ନାଇଁ ଲାଗ୍‌ଲା ଯେ, ସେତ୍‌କି ବେଲ୍‌କେ ମୋର୍ କାକି ଥିଲେ ବେଲେ କିନି, ମୋର୍ କାକିକେ ଆଉ ସେ ମୋର୍ କାକାର୍ ଝିମାନକେ ଥିଲେ ଯେ ତାହାକୁ ଡାକ୍‌ଲା ପରେ ମତେ ଭଲ୍ ନାଇଁ ଲାଗ୍‌ବାର୍, ଟିକେ ଦେଖି ଆସ ତ ରେ, ମତେ କେନ୍ତା ଗୁଟେ ଲାଗୁଛେ ବୋଲିକରି କହେଲା। ଆଉ ହେତ୍‌କି ଏନ ତାପରେ ତାହାକେ ଗହଦି କରି ସବୁ ପୁରା ତାହାକେ କେନ୍ତା ଲାଗିଗଲା। ଆଉ ସେତ୍‌କି ବେଲ୍‌କେ କିନି ମୋର୍ ବାପା ଖେଇକରି ଖେତ୍‌କେ ଆମର୍ ଯାଇଥିଲେ ନ। ଆଉ ଘରେ ହେଟା ମୋର୍ କାକା ଘରେ ସଭେ ଲାଗି କରି ମୋର୍ ଦାଦା ଘରେ କିନି ଝାରବନ୍ଧକେ ନେଲେ। ଆଉ ଝାରବନ୍ଧନୁ ଟିକେ ଚେକ୍ କରାଲେ ବେଲେ କିନି ଝାରବନ୍ଧନ ପରେ କହିନେଲା କି ଇଟା ହାର୍ଟ ଆଟାକ୍ ହେଇଛେ ବୋଲିକରି, ଆଉ ତୁମେ ଅଲଗା କେନିକେ ନିଅ ବୋଲିକରି। ବେଲେ ଝାରବନ୍ଧଟା ଆମର୍ ପାଖେ ଅଛେ ନ, 2-4 କିଲୋମିଟର। ତାପରେ ସେନୁ କିନି ନୂଆପଡ଼ା ନିକେ ନେଲେ, ଆଉ ନୂଆପଡ଼ାନୁ କିନି ଟିକେ ଚେକ୍ କରବାଟା ଟିକେ ଲେଟ୍ କଲେ। ଆଉ ହସ୍ପିଟାଲର କଥା ତ ଆପଣମାନେ ଜାନିଥିବେ, ବେଲେ କିନି ସେନୁ ଟିକେ ଲେଟ୍ ହେଇଗଲା। ତଥାପି ଫେର୍ ଇଞ୍ଜେକ୍ସନ୍ ଯେତେବେଲେ ଚେକ୍ କଲେ କିନି ଇଞ୍ଜେକ୍ସନ୍ ଦେଇଦେଲେ ବେଲେ ମୋର୍ ମା'ର୍ ଦରଦ୍‌ଟା କମିଗଲା, ଯେନ୍ ତାହାକେ ଛାତି ନିକେ ଦରଦ୍ ହଉଥିଲା ଯେ, ତ ସେ ଦରଦ୍ କମିଗଲା କି ତାପରେ ଫେର୍ ବୁର୍ଲା ନେବାର୍ ଲାଗି ବାହାରଲେ। ସେନୁ ଜଲ୍ଦି ପହୁଞ୍ଚ ବୋଲିକରି ଏଇଟା କହିଲେ ବେଲ୍‌କେ, ଆଉ ତାପରେ ବୁର୍ଲା ନେଲେ ବେଲ୍‌କେ ବୁର୍ଲାନୁ କିନି ପହୁଞ୍ଚାଲେ। ଆଉ ସେନୁ ଅକ୍ସିଜେନ୍ କାଣା କାଣା ସବୁ ହେନ୍ତା ମେସିନ୍ ମାନେ ସବୁ ଲଗେଇ ସାରିଥିଲେ ନ। ଆଉ ତାପରେ ଟିକେ ବାଗି ଟାଇମ୍ ଗଲା କି କିନି ସେନୁ ଏକା ମୋର୍ ମା ଖରାପ୍ ହେଇଗଲା। ସେ ଦିନଟା କିନି ଶୁକ୍ରବାର ଥିଲା। ଆଉ ତାପରେ ଆର ଦିନ ବୁର୍ଲାନୁ ହେଟା ଫିରାଲେ ବେଲ୍‌କେ କିନି ଶନିବାର ଝୁଲଝୁଲୁ ହେଟା ଆନଲେ। ଆଉ ଆମର୍ ଯେ ଇଆଡ଼େ ଜଣାନି ବେଲେ, ସେ ଝାରବନ୍ଧକେ ଯେତେବେଲେ ନେଲେ ହେତ୍‌କି ବେଲ୍‌କେ ମୋର୍ ଭାଇଟା ଫୋନ୍ କଲା କି ମା'କେ ଭଲ୍ ନାଇଁ ଲାଗ୍‌ବାର୍, ଏନ୍ତା ଏନ୍ତା ହସ୍ପିଟାଲ୍ ଆନିଛୁଁ, ଆସ୍‌ବ ବୋଲିକରି। ଯେ ମୁଇଁ ଭାବ୍‌ଲି କି ଇଟା ମା'କେ ଏସିଡ୍ କି କାଣା ହେଇଥିବା ବୋଲିକରି, ଆଉ ହେତ୍‌କି ସିରିୟସ୍ ହେଲେ ଇ ଲୋକ୍ ଭାବି ପାର୍‌ବ କେଁ ହେଲେ ହେଡ଼୍‌କି କଥାଟେ ହେଇଯିବା ବୋଲିକରି। ଆଉ ଜୀବନ୍ ଥି ସପନ୍ ଥି ବି ତ ଭାବି ନାଇଁ ହୁଏ କି ମୋର୍ ମା'କେ ଏନ୍ତା ହାର୍ଟ ଆଟାକ୍ ହେବା, ଏନ୍ତା ଜୀବନ୍‌ଟା ପଲେଇଯିବା ବୋଲିକରି। ତାପରେ ପଛେ ଏକା ଜାନ୍‌ଲୁ ଯେତେବେଲେ ଆଗ୍‌କେ ଆଗ୍‌କେ ନେତେଲ୍ ଗଲେ କିନି, ନାଇଁ ସତେ ସିରିୟସ୍ କଥା ହେଇଥିବା ବାଗି ଟିକେ ତେହେରେ ଡର୍ ଲାଗି ବସ୍‌ଲା। ଆଉ ଯେତେବେଲେ ଖରାପ୍ ହେଇଗଲା କିନି, ହେତ୍‌କି ବେଲ୍‌କେ ଆମର୍ ଆଜ୍ଞାକେ ମୋର୍ କାକା ଫୋନ୍ କଲେ, ଏନ୍ତା ଏନ୍ତା କଥା ହେଇଛେ ବୋଲିକରି। ଆଉ ସେଦିନ ରାତି ଆମେ ଖାନା ପିନା ଭଲ୍‌ସେ କିହେ ନେଇ ଘରେ ଇନୁ ମୋର୍ ଶାଶ୍ ଘରେ ବି। ଆମେ କିନି ଆର ଦିନ ତାପରେ ସକାଲୁ ଗଲୁ, ଆଉ ମୋର୍ ମା କିନି ଯେନ୍ତା ଦିଶୁଥିଲା ପୁରା ହେନ୍ତା ଦିଶୁଥିଲା ନ। ତାପରେ କେଁ ଦୁର୍ବଲ୍ କି କାଣା କିଛି ହେ ନାଇଁ ହେଇଥାଇ, ଏକଦମ୍ ଜଲ୍ଦି ଭଗବାନ୍ ମୋର୍ ମା'କେ ନେଇଗଲେ। ଆଉ କେତେ ନି କେତେ ସେ ଜିନିଷ୍‌ଟା ହଉନ୍ ହଉନ୍ ତାପରେ ସାଙ୍ଗେ ସାଙ୍ଗେ ଜୀବନ୍ ପଲେଇଗଲା। ମୋର୍ ମା କାହାକେ ବି କିଛି କହି ନାଇଁ ପାରଲା। ଆଉ ସେ ମୋର୍ ମା'ର୍ ଭିଡିଓ ତ ଦେଖିଲେ ବେଲେ ହେଥି କିନି ମୋର୍ ମା'କେ ହେଟା ନୂଆପଡ଼ାନୁ ହେଟା ବୁର୍ଲା ନଉଥିଲେ ବେଲେ ମୋର୍ ମା କେତେ ସୁନ୍ଦର୍ କଥାବାର୍ତ୍ତା ହଉଥିଲା, ତ ଦେଖିକରି ଆପଣମାନେ ବି ଜାନିପାରବେ କି ଆଉ ମୋର୍ ମା କିଛି ନାଇଁ ହୁଏନ ବୋଲିକରି, ବାକି ହେନ୍ତା ହେଇଗଲା। ମା ଥିଲେ କିନି ସବୁ ଅଛେ ବାଗିର୍ ଲାଗ୍‌ସି, ଆଉ ମା ନାଇଁ ଥିଲେ ସବୁ ଆଶା ଭରସା ଗଲା ବାଗିର୍ ଲାଗ୍‌ସି। ଆଉ ତ ହେନ୍ତା କରି ମୋର୍ ମା'ଟା ଖରାପ୍ ହେଇଗଲା। ଆଉ ତ ଦେଖୁନ୍, ଆଜିର କାମ୍ କରବାର୍‌ଟା କିନି, ଧେରା କାଣା କରି ଲାଗଲି କଟା ଛଟା। ଆଉ ତାପରେ ଏଇଟା ଦୁଇପହର ଟାଇମ୍ ଥିଲା, ଏଇଟା ବ୍ଲାଉଜ୍ ଗୁଟେ କାଜ ବଟମ୍ କରୁଥିଲି, ଆଉ ନିନି କିନି ଶୁଇଥିଲା। ଆଉ ଠିକ୍ ଏଇଟା ଏତ୍‌କି ବେଲ୍‌କେ ଏଇଟା ଉଠିଗଲା, ଦେଖୁନ୍, ତାହାକେ ଆନିଗଲି ଏଇଟା। ଉଠିଗଲୁ ବେଟା? ଉଠିଗଲୁ? ନିନି କିନି ଶୁଇ ପଡ଼ିଥିଲା ବେଲ୍‌କେ ଏଇଟା କାଜ ବଟମ୍ ଗୁଟେ କରି ପକାଲି ଦୁଇପହରେ। ଆଉ ଦୁଇପହରେ ବେଲେ ବି ଆଜକା ନିନି ବନେ ବେଲେ ଶୁଇଲା ବେଲେ କି ତାପରେ ଏଇଟା ଉଠଲା କି ଏଇଟା ଦେଖୁନ୍ 3-4 ବାଜି ଯାଇଥିଲାନ, 3, 3:30 ଏନ୍ତା ହେଇଥିଲାନ। ତାପରେ ନିନିକେ ମୁଇଁ ହେଟା କାଣା ଖୁଆଲି, ତାହାକେ ରେଡି କଲି। ଆଉ ପ୍ଲିଜ୍ ମୋର୍ ଭିଡିଓଟା କେନ୍ତା ଲାଗଲା ଯେ ବତାବେ, ଆଉ ଭଲ୍ ଲାଗଲେ ଲାଇକ୍ ଟେ କରିଦେବେ। ଆଉ ମତେ ସପୋର୍ଟ କରୁନ୍ ଆଉ ମୋର୍ ଚ୍ୟାନେଲ୍‌କେ ଆଗ୍‌କେ ନଉନ୍। ଆଉ ତ ବେଶୀ କଥା ହେଲେ ଭିଡିଓଟା ବେଶୀ ଲମ୍ବା ହେଇଯିବା, ଲମ୍ବା ହେଇଗଲେ ତାପରେ ଦେଖବାର୍ ଲାଗି ବି ଭଲ୍ ନାଇଁ ଲାଗେ। ଆଉ ତ ଭିଡିଓକେ ଇନ ରଖୁଛେଁ। ଟାଟା।